ଶ୍ଲୋକ ଚତୁର୍ଭୁଜା ସିନ୍ଦୂର ଶୋଭିତା ଦିବ୍ୟ ରୂପା ଜନନୀ। କଳା ସଂସ୍କୃତି, କଳା ପରମ୍ପରା, ମନୋରଞ୍ଜନର ଆଉ ଏକ ଧାରା। ନାଚିବ ଗାଇବ ମନ ମୋହିବ, ସବୁରି ମନରେ ଛାପ ଛାଡ଼ିବ, ଦର୍ଶକ ମହଲେ ରଖିବ କଳାର ଟେକ। କଳା ମନ୍ଦିର କଲମପୁର ନାଟକ। ସମ୍ମାନ ପାଇଛୁଁ, ସମ୍ମାନ, give and take, give respect, take respect. ସମ୍ମାନ ପାଇଛୁଁ ମାନେ ସମ୍ମାନ ଦେମୁ। ଆଉ କିନ୍ତୁ ମୁଇଁ କଲା ପରେ ସେ ପିଲାମାନେ କାଣା, ତମରଟା ଭଲ୍ ଲାଗୁଛେ ବାବା, ତମେ ଏକା କର, ଆର୍ ଆମେ ନାଇଁ କରୁ ବୋଲିକିନା କହିଦେବାରୁ ମତେ ଏକା କରବା। ଯେନ୍ ପ୍ରକାର ଇଂଲିଶ ୱାର୍ଡ ଗୋଟେ ଗୋଟେ ମାରି ଦଉଛ, ସେଥିର୍ ଲାଗି ମାନେ ସେ ଜିନିଷ ସବକେ ନାଇଁ ଆସେ। ବଟ୍ ଜାନିଛନ୍ କିନ୍ତୁ ନାଇଁ। ସମାଜ ଯିଏକି ଗୋଟେ ଏଇ ଅନୋଖା ସ୍ୱାଦ, ଗୋଟେ ନୂଆ ସ୍ୱାଦରେ ଯେନ୍ତାକି ନାଟକେ ସଜେଇଛନ୍, ତ ସେ ବିଷୟରେ କିଛି ଆମେ ତାକର୍ନୁ ଶୁଣମା। ପହେଲା ତ ମୋର୍ ଭାଟୋ ନୂଆଖାଇ ଜୁହାର। ନୂଆଖାଇ ଜୁହାର, ଆଉ ତମକେ ବି ନୂଆଖାଇ ଜୁହାର, ଆଉ ଯେତେ ଦର୍ଶକ ବନ୍ଧୁ ଦେଖୁଛନ୍ ସମସ୍ତଙ୍କୁ ନୂଆଖାଇ ଜୁହାର। ଗୁଟେ ଜିନିଷ୍ କହେବି, ତମେ କାଲିନୁ ବହୁତ ମାନେ ରିସ୍କଫୁଲରେ କାମ କରୁଥିଲ, ଝାଲ ନାଲ ସବକେ ଇଆଡ଼େ ଶୀତ ଲାଗଲା ବେଲେ ତମକେ ଖାଲି ଝାଲ ବାହାରେ, ହଁ କି ନାଇଁ? ଝାଲ। ନିହାତି ମାନେ ଏଇ ଜିନିଷଟା ଜରୁରୀ ହେ, କାଏଁ କି ଗୋଟେ ମାନେ ନିଜେ ଏକଲା ଲୋକ ଚଲାଲା ପରେ ଗୋଟେ ଅନୁଷ୍ଠାନକେ ଚଲେଇ। ନାଇଁ, ଏକଲା ଲୋକ୍ ନାଇଁ ସେ, ଅନୁଷ୍ଠାନର ସବୁ, ଆମର୍ ଗାଁର ସବୁ ଲୋକର୍ ହେଲ୍ପ ଅଛେ, ସବୁ ଲୋକର୍ ଭଲ ପାଇବା ଅଛେ। ଅନୁଷ୍ଠାନର ସବୁ ପିଲା ଦିଲ୍ ଜାନ୍ ଲଗେଇ କରି କାମ କରସନ୍। ମୁଁ ଏକଲା ଉପରେ କ୍ରେଡିଟ୍ ନାଇଁ ନିଏ। ତ ସମସ୍ତେ ମିଶିକରି କାମ କରସୁଁ ବୋଲିକରି ଏକା ହେଇପାରସି। ନିହାତି ଗୋଟେ ହାତରେ ତ କିଛି ନାଇଁ ହୁଏ। କାଏଁ ଯେ କି ଏକତାରେ ହିଁ ବଲ ବଲସି। ନିହାତି, ନିହାତି। ତ ଆଜି ଆମେ ଯେନ୍ କଲମପୁର ନାଟ ଦେଖିଲୁ, ଆଗରୁ ଯେନ୍ତା ଦେଖିଥିଲୁ ଆଉ ଆଜି ଆମେ ଦେଖିଲୁ, ଗୋଟେ ନୂଆ ସ୍ୱାଦ ଅଛି। ଷ୍ଟୋରି ସେଟା ନା, ହଁ, ବଟ୍ ଟିକେ ତାକେ ଟିକେ ମୋଡିଫାଏ କରାହେଲା। ହଁ, ମୋଡିଫାଏ କରାହେଇଛେ। ଆମର୍ ଯେନ୍ ରାଜା ରାଣୀ ଡାଇରେକ୍ଟ ଛୁଆ ଜନମ୍ ହେଇଯାଉଥିଲା, ସେଟା ଏବେ ଛୁଆମାନେ ବଡ଼୍ ହେଇ ସାରଲା ପରେ ତାଙ୍କର୍ ସାଙ୍ଗେ ଗୋଟେ ବ୍ୟାକଗ୍ରାଉଣ୍ଡ ଗୀତ୍ ହଉଛେ। ବ୍ୟାକଗ୍ରାଉଣ୍ଡ ଗୀତ୍ ହଉଛେ। ତାପରେ ସେଟା ତ ସେ ଜିନିଷ୍ ଦେଖବାର୍ ଲାଗି ନାଇଁ ମିଲୁଥାଏ ଆଗ। ଲୋକ୍ ଜାଣି ବି ନାଇଁ ପାରୁଥେ ଯେ ଏଇଟା ତାର୍ ପିଲା କି କିଏ ବୋଲିକିନା। ହଁ। ଏବେ ସଡନ୍ ସେ ଷ୍ଟେଜରେ ଏକା ସେମାନେ ଜାଣି ପାରବେ ଯେ ଏଇଟା ତାର୍ ପିଲା ଟୁକିଲା ବୋଲିକିନା। ଆଚ୍ଛା, ଦେଖ, ନିଜେ ଏଇ ନାଟକରେ ନିଜର ନାଟକ, ତାପରେ ନିଜେ ମ୍ୟୁଜିସିଆନ, ତାପରେ ନିଜେ ଡାଇରେକ୍ଟର, ମାନେ ସବୁ ମାନେ ପ୍ରାୟ ନିଜେ ଏକା ତମେ ଅଛ। ତ ଆପଣଙ୍କର ଏକ୍ସପିରିଏନ୍ସ ହିସାବରେ ଆଗରୁ ତ ଆପଣ ବହୁତ ଜାଗା, ମାନେ ବହୁତ ନାଟରେ କାମ କରୁଛ। ତ ଗଲା ଥରରୁ ଯେନ୍ ଗଲା ଥର ମାନେ ଷ୍ଟୋରି ତ ଗୁଟେ ନା, କିନ୍ତୁ ମାନେ ଦେଖବାକେ ଗଲେ ଏଇଥର ଆଉ ଟିକେ ଭଲ ଲାଗୁଛେ। ତ ଏଇଥର କେନ୍ତା ନାଟ, ମାନେ କଲମପୁର ନାଟ କେତେ ଦୂର ଯିବା ପରା ଲାଗୁଛେ? ନାଇଁ, ଦେଖୁନ୍, ଗୁଟେ କଥା କହିବି, ଗଲା ବର୍ଷ ଓପନିଂ ହେଇଥିଲା, ହଁ। ଓପନିଂରେ ବି ଆସିଥିଲେ, ତାପରେ ପ୍ରୋଗ୍ରାମ ଯାଇକିନା ଦେଖିଲେ। ହଁ। ତ ପ୍ରୋଗ୍ରାମରେ ନିହାତି ଚେଞ୍ଜେସ୍ ଆସଲା। ତ ହେନେ ବି ଆପଣ କହିଲେ ଯେ ନାଇଁ, ଓପନିଂରେ ଦେଖିଥିଲି, ଆଉ ଓପନିଂ ଅପେକ୍ଷା ଆଜିରଟା ଆର୍ ବହୁତ ବଢ଼ିଆ ଲାଗଲା ବୋଲିକିନା ସେଦିନ ବି କହିଥିଲେ। ଆମର୍ କେନ୍ ଗାଁ ପ୍ରୋଗ୍ରାମ ସେଟା? ଖଏରମାଲ। ଆମ ଖଏରମାଲ। ଖଏରମାଲ, ଦେବପୁର ପାଖର ଖଏରମାଲରେ। କିନ୍ତୁ ଆଜି ଆସିକିନା ଓପନିଂ ଦେଖିଛନ୍। ନିହାତି ଆମେ ପ୍ରୋଗ୍ରାମ ଗଲେ ସେ ଜାଗାରେ ଆମର୍ ଏବେ ଯେନ୍ଟା ମିଷ୍ଟେକ୍ ମାନେ ଜାଣଲୁ ଆମେ, ଇ ଜିନିଷଟା ମିଷ୍ଟେକ୍ ହେଇଛେ, ନିହାତି ସେ ମିଷ୍ଟେକ୍କେ ସୁଧରାମୁ। ନିହାତି। ମୁଇଁ ଗୋଟେ କଥା ପଚରାବି ଯେ ଗଲା ବର୍ଷ ଯେନ୍ଟା ଦେଖିଥିଲେ, ଇ ବର୍ଷ ଯେନ୍ ଦେଖିଲେ, ଆଜ୍ଞା। ଆପଣକେ କେନ୍ତା କାଣା ଲାଗୁଛେ? ମତେ ତ ଭଲ୍ ଲାଗଲା ସାର୍। ହଁ। କାଁ ଯେ ଗୋଟେ ଚେଞ୍ଜ ନାଇଁ ହେଲେ କେବେ ବି, ମାନେ ଏବେ ଦେଖୁନ୍ ଏକ୍ଜାମ୍ପଲ୍, ତମେ ଗୋଟେ ବାଇକ୍ ଗୋଟେ ଚଲଉଛ, ସେଟାକେ ଯଦି ମୋଡିଫାଏ କଲେ ଆର୍ ଟିକେ ମଜା ଲାଗ୍ସି। ହଁ। ସେ ପୁରା କଥା। ଇନେ କିଛି ମାନେ ଷ୍ଟୋରି ତ ଗୁଟେ ନା, ବାକି କିଛି ନୂଆ ନୂଆ ସିନ୍ ମାନେ ଦେଖବାର୍ ଲାଗି ମିଲଲା। ନିହାତି, ହେ ଜିନିଷ୍ ଏକା ଆମେ ସେ ନୂଆ ଜିନିଷ୍ ମନକେ ଆଣବା ଲାଗି ଏକା ଇ ପ୍ରୟାସଟା କରିଛୁଁ। ଆଉ ଇ ବର୍ଷ ବି ନୂଆ କିନା ଯେନ୍ଟା ମାନେ ଏଡ଼୍ କଲୁଁ, ଖାସ୍ କରି ଆମର୍ ଆକ୍ଟର ମାନେ ବହୁତ, ହିରୋଇନ୍ ହେଲା, ହିରୋ ହେଲା, କମେଡ଼ି ହେଲା, ଭିଲିଆନ୍ ହେଲା, ସଖୀ ମାନେ ହେଲେ, ସମସ୍ତେ ଚେଞ୍ଜ, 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 ଚେଞ୍ଜ ହେଇଯାଇଛନ୍। ସେଟା ଏକା ତ ସେ ଆମର ସେ ଲିଙ୍ଗ ଭାଇକେ ମାନେ ଷ୍ଟେଜରେ ଦେଖବାର୍ ଲାଗି ନାଇଁ, ଇଟା କାଣା? ନାଇଁ, ଆକ୍ଚୁଆଲି ଆମର୍ ଲିଙ୍ଗ ଦା ହଉଛନ୍, ଆକ୍ଚୁଆଲି ସେ ଗୋଟେ ଟେଣ୍ଟ ହାଉସ୍‌ରେ ମେନ୍ ଯେନ୍ଟା ଆମର୍ ଆଜି ଗେଷ୍ଟ ବି ଆସିଥିଲେ, ଆମର୍ ରାଜେନ୍ଦ୍ର ପଟ୍ଟନାୟକ, ତାଙ୍କର୍ ଟେଣ୍ଟ ହାଉସ୍‌କେ ସେ ନିଜେ ହ୍ୟାଣ୍ଡେଲ୍ କରସନ୍। ତ ଆମର୍ ଆଡ଼େ ପ୍ରୋଗ୍ରାମ୍ ଗଲେ ତାଙ୍କର୍ ଆଡ଼େ ଟିକେ ପ୍ରୋବ୍ଲେମ୍ ହେଇଯାଏସି। ତ ସେଟା ପ୍ରୋବ୍ଲେମ୍। ତାପରେ ଆକ୍ଚୁଆଲି ସେ ଟିକେ ପୂଜାରୀ ଦିଶାରୀ ଟାଇପ୍‌ର ଲୋକ୍, ବାହାରିଆ ଖାନା ଫାନା ଟିକେ ହେତ୍କି ନାଇଁ ଚଲେ। ସେ ଜିନିଷ୍ ବି ମ୍ୟାନେଜ୍, କିନ୍ତୁ ତାଙ୍କର୍ ଇଣ୍ଟରେଷ୍ଟ ଯେ ମୁଇଁ ନାଟ୍ କରବି ବୋଲିକିନା। ଏତ୍କି ସତ୍ତ୍ୱେ ବି ସେ ଇଆଡ଼େ କାମ୍ ସରେଇକିନା ରାତିନେ ବାଇକ୍ ଧରିକିନା ରାୟଗଡ଼ ଯାଇଛନ୍। ରାୟଗଡ଼ ଇନୁ 150, 180 କିଲୋମିଟର। କଲମପୁରରୁ ଏନେ କାମ୍ ସରେଇ କରି, ତାଙ୍କର୍ ଟେଣ୍ଟ ହାଉସ୍‌ର କାମ୍ ସରେଇକିନା ସେ ରାୟଗଡ଼ ନାଚି ଯାଇଛନ୍। ପ୍ରୋଗ୍ରାମ ଆଟେଣ୍ଡ କଲେ, ସେଟା ବି ପରଫେକ୍ଟ ଟାଇମ୍‌ରେ ପହଞ୍ଚିକିନା। ତ ସେ ଜିନିଷ୍ ମନକେ ତାଙ୍କର୍ ଦେଖିକିନା ଏତେ ପରିଶ୍ରମ କରୁଛନ୍ ଗୁଟେ ଲୋକ୍, ତ ମକେ ଟିକେ ଠିକ୍ ନାଇଁ ଲାଗଲା ଯେ ଏତ୍କି ପରିଶ୍ରମ ଗୁଟେ ଲୋକକେ କରାବାଟା ନାଇଁ ସେ। ଆଉ ଆମର୍ ନୂଆ ନାଟ୍, ଆମେ ପାରିଶ୍ରମିକ ବି ହେତ୍କି ନାଇଁ ଦେଇ ପାରବାର୍। ତ ହେ ଜିନିଷ୍ ଲାଗି, କିନ୍ତୁ ସେ ଅନୁଷ୍ଠାନର ଲୋକ୍ ହେ, ଅନୁଷ୍ଠାନରେ ଏକା ଅଛନ୍, କାହିଁ ନି ଗଲା। ମୁଇଁ ଆପଣଙ୍କୁ ପଚରାବି, ଆଜି ଯେନ୍ ନାଟ୍ ଓପନ୍ କଲେ, ଇଟା ଧରି କେତେ ଦିନ ହେଲା ତମର ରିହର୍ସାଲ, ଷ୍ଟେଜ୍ ରିହର୍ସାଲ ହଉ କିମ୍ବା ଏନ୍ତା ନର୍ମାଲି ରିହର୍ସାଲ ଚାଲିଥିଲା? ରିହର୍ସାଲ ତ ଆମର୍ ପାଖାପାଖି 12-15 ଦିନ ହେଇଥିଲା। 12-15 ଦିନ ହେଇଥିଲା, ସେନେ ବି ବାଧା ସୃଷ୍ଟି ଅଛେ। ବର୍ଷା ଯେନ୍ ହିସାବେ ହଉଥିଲା, ବର୍ଷା ହେଲେ କେତେବେଲେ ଲାଇନ୍ ପଲେଇ ଯାଉଥିଲା, ବର୍ଷା ହେଇଗଲେ କେତେବେଲେ ଲାଇଟ୍ ପଲେଇ ଯାଉଥିଲା, ବର୍ଷା ଛିଚା ପଲେଇ ଆସ୍ଲା ବେଲେ ବି ଆମେ ରିହର୍ସାଲ ନାଇଁ କରିପାରୁଥାଇ, ସେଟା ମାନେ ରେଷ୍ଟ ହେଇ ହେଇ। ଆଉ ଫେର୍ ଆମେ ଗାଁ ଭିତରେ କରୁଛୁଁ, ସାଉଣ୍ଡର ବି ବହୁତ ସାଉଣ୍ଡ ଦେମୁ ବେଲେ ପାଖେ ଆଖେ ଘର୍ ମାନେ ଅଛେ, ସେମନକେ ବି ଡିଷ୍ଟର୍ବ ହେବା। ଏତ୍କି ଜିନିଷ୍‌କେ ଚିନ୍ତା କରିକିନା ଆମେ ଗୋଟେ ଟାଇମ୍ ଲିମିଟ୍‌ରେ କରବାର୍ ପଡୁଥିଲା। ସେଟା ଗୋଟେ ସିନ୍ କରିକିନା ରେଷ୍ଟ କରୁଥିଲୁ। ତାପରେ ହେନ୍ତା ଆମେ ରାତିରେ ତ ନାଇଁ କରୁଥି, ରାତି 9-10 ବଜା ପତେ କରୁଥିଲୁ। ତ ଆର୍ ରିହର୍ସାଲ କର୍ମା, ଆର୍ ବି ଭଲ୍ କରି ପ୍ରାକ୍ଟିସ୍ କର୍ମା ପିଲାମନକେ। ଆଚ୍ଛା, ଏ ନାଟ୍ ଦେଖବା ସିଜନ୍ ପଲେଇ ଆସ୍ଲା। ଆଜ୍ଞା। ତ ଏତ୍କି ଭିତରେ ମାନେ ପାଖାପାଖି ଦଶହରାର ବୁକିଂ ମାନେ ଆସୁଥିବା? ହଁ, ହଁ। ବହୁତ ବଢ଼ିଆ। ଆଉ ବିଶ୍ୱକର୍ମା ପୂଜା? ବିଶ୍ୱକର୍ମା ପୂଜା କଲ୍ ଆସିଛେ, ଗୁଟେ ବୁକିଂ ହେଇଛେ। ଆକ୍ଚୁଆଲି କାଣା କି ସେମାନେ ନିଜର୍ ଲୋକମାନେ, ଆମର୍ ସାଙ୍ଗସାଥି ଭାଇ ପୁରା ଲୋକମାନେ, ସେମାନେ ଫୋନ୍ ଫାନ୍ କରିଛନ୍ ଯେ ପ୍ରୋଗ୍ରାମ୍ କନଫର୍ମ ହେ ବୋଲିକିନା, କିନ୍ତୁ ଆଡ଼ଭାନ୍ସ ନାଇଁ ପଡ଼ଲାର୍ ତା। ଆଚ୍ଛା, ନାଟ୍ୟ ଜଗତରେ ଆଜି ଡେଟ୍‌ରେ ନାଟ୍ୟ ଜଗତରେ ବହୁତ ଗୁଡ଼ା ନାଟ ବାହାରିଗଲା। ହଁ, ହଁ। ଏତ୍କି ଭିତରେ, ମାନେ ଏତ୍କି ଭିତରେ, ଏତେ ଗୁଡ଼ା ନାଟ ଭିତରେ କଲମପୁର ନାଟ ମାନେ ଚାଲବା? ଦର୍ଶକର ଭଲ ପାଇବା ଉପରେ ରହେଲା ଆଜ୍ଞା ଏଟା। ଦର୍ଶକ ଯଦି ଭଲ ପାଏଲେ, ଆମର୍ କାର୍ଯ୍ୟକ୍ରମକେ ପସନ୍ଦ କଲେ, ନିହାତି ହଜାରେଟା ନାଟ ନାଟ୍ୟ ଜଗତରେ ଆସଲେ ବି ନାଇଁ କାମ ଦିଏ। ସତ୍ କଥା ଏଟା। ଗୋଟେ ଜିନିଷ୍ ଯେ, ଯେନ୍ ନାଟ ବି କରନ୍, ହଜାରେଟା ନାଟ ବି ଚାଲବା। ହଜାରେଟା ନାଟ, ଯେନ୍ଟା ନାଟ କଲେ ସବୁ ଉତ୍କୃଷ୍ଟ ଧରଣର। ଦେଖନ୍, ଆମେ ଷ୍ଟେଜ୍ ଉପରେ ଧ୍ୟାନ ଦେଇଛୁଁ। ମ୍ୟୁଜିକ୍ ତ ମୁଇଁ ସବୁବେଲେ 100% ପୁରା ଏକୁରେଟ୍ ଦେବା ଲାଗି ମୁଇଁ ସବୁବେଲେ ଟ୍ରାଏ କରସିଁ। ନାଟ୍ୟ ଜଗତର ମାନେ ମ୍ୟୁଜିସିଆନ୍ ବୋଲସନ୍ ଆପଣଙ୍କୁ, ମାନେ ସେ ହିସାବରେ ଲୋକ ମାନେ ପରିଚିତ ଆପଣ। ହଁ, ନିହାତି ସେ ଜିନିଷଟା ମୁଇଁ ଦର୍ଶକ ବନ୍ଧୁକେ ସବୁବେଲେ ପ୍ରୟାସ କରସି ଯେ ନୂଆ କିଛି ଦେବା ଲାଗି ସବୁବେଲେ। ଗୋଟେ ସିଜନ୍ ଗୋଟେ ଜିନିଷ ବାଜି ସାରଲା, ତାପରେ ନେକ୍ସଟ ସିଜନ୍ ଆଉ କିଛି ନୂଆ କରବା ଲାଗି। ଡେଭଲପ୍ ନାଇଁ କଲେ କେବେ ବି ଇମ୍ପ୍ରୁଭ୍ ନାଇଁ ହୁଏ। ଗଲା ବର୍ଷ ବି ଆମେ ଯେନ୍ଟା କାର୍ଯ୍ୟକ୍ରମ କରୁଥିଲୁ, ମ୍ୟାକ୍ସିମମ୍ ମ୍ୟୁଜିକ୍ ଆମର୍ ନୂଆ ବାଜୁଥିଲା, କିନ୍ତୁ ସେ ମ୍ୟୁଜିକ୍ ଏବେ ନାଇଁ ନା। ଏବେ ସେ ଗଲା ବର୍ଷର ମ୍ୟୁଜିକ୍ ନାଇଁ, ଏବେ ପୁରା ଚେଞ୍ଜ। ଆପଣ ଦେଖିଥିବେ, ଜାନିଥିବେ। ଆର୍ ଯେନ୍ ଏଇ ବର୍ଷ ଟିକେ ଅନୋଖା ଥିଲା ଆଉ। ହଁ, ମ୍ୟୁଜିକ୍‌ରେ ତ 100% ଆମେ ଏଇଟା କରବା ଲାଗି ଏଇଟା ଦେମୁ। ଫେର୍ ଆମର୍ ପେଡ଼୍ ମାଷ୍ଟର ଆଉ ନାଲ୍ ମାଷ୍ଟର ବି ଚେଞ୍ଜ ହେଇଛନ୍। ରୂପେଶ ଭାଇ ପେଡ଼୍ ବଜଉଛନ୍ ଆଉ ଡିକେଶ ଭାଇ ନାଲ୍ ବଜଉଛନ୍। ତ ସେମାନେ ବି ମୋର୍ ସାଙ୍ଗେ ଟିକେ ନୂଆ, ତ ଟିକେ ଟିକେ ଖାପ୍ ଛଡ଼ା ତ ହେନ୍ତା ନାଇଁ ଲାଗବାର୍ କିଛି, ତଥାପି ଆର୍ ଟିକେ ଆମେ ପରିଶ୍ରମ ଟିକେ ଦରକାର ବୋଲିକିନା ମତେ ଲାଗୁଛି। ନିହାତି, ନିହାତି। ଆଚ୍ଛା, ଗଲା ଥର ଆପଣଙ୍କର ଓପନିଂରେ, ଆଜ୍ଞା। ଗୋଟେ ଡାଇରେକ୍ଟ ମୁଇଁ ଏଇଟା ଖୋଲା ଖୋଲି ଭାବେ ପଚରାସି, ଆପଣ ମନା ନାଇଁ କରବେ। ଆଜ୍ଞା। ଗଲା ଥର ଓପନିଂରେ ମୁଇଁ ଦେଖିଲି ଯେ ବହୁତ ଗୁଡ଼ା ୟୁଟ୍ୟୁବର ଥିଲେ। ଆଜ୍ଞା। ଏଥର ବି ଆପଣ ମାନେ ଲେଖିକରି ବି ଗ୍ରୁପ୍ ମାନେ ଛାଡ଼ିଥିଲେ, ବାକି ଆଜି ୟୁଟ୍ୟୁବର ନାଇଁ ଆବାର ରିଜନ୍ କାଣା? ୟୁଟ୍ୟୁବର ନାଇଁ ଆସବାର ରିଜନ୍, ପଜିଟିଭଲି ଯଦି ଆମେ ନେମା, ଆଜ୍ଞା। ବେଲେ କାଲି ଥିଲା ନୂଆଖାଇ। ନୂଆଖାଇରେ ପାଖାପାଖି ବହୁତ ଗୁଡ଼ା ଏରିଆରେ ପ୍ରୋଗ୍ରାମ୍ ହଉଛେ। ଯେନ୍ ୟୁଟ୍ୟୁବର ତାଙ୍କର୍ ଗାଁ ପାଖାପାଖି ରହିଲେ, ସୁଟିଂ କଲେ। ତ ମନ୍ ଦୁଃଖ ନାଇଁ ସେ ୟୁଟ୍ୟୁବର ନାଇଁ ଆସଲେ କି ଅଡ଼ିଏନ୍ସ ନାଇଁ ଆସଲେ, ଯେତ୍କି ଆସିଥିଲେ, ଯେତ୍କି ଯେ କାଫି ଥିଲେ। ଅଡ଼ିଏନ୍ସ ଯେତ୍କି ଥିଲେ କି ଯେତ୍କି ଲୋକ୍ ବି, ୟୁଟ୍ୟୁବର ବି ଗୁଟେ ଅଡ଼ିଏନ୍ସ ହେ, ୟୁଟ୍ୟୁବର ବି ଗୁଟେ ଅଡ଼ିଏନ୍ସ, ସେମାନେ ମେନ୍ ଅଡ଼ିଏନ୍ସ ଆଜ୍ଞା, ହଁ। ସେ ଧ୍ୟାନ ସେ ଦେଖବା। ଗୁଟେ ୟୁଟ୍ୟୁବର ହଜାର ହଜାର ଅଡ଼ିଏନ୍ସ। ବର୍ଷା ବି ହଉଥିଲା, ବାକି ଲୋକ୍ ନାଇଁ ଉଠି। ହଁ। ଟିକେ ହଉଥିଲା, ବାକି ଲୋକ୍ ନାଇଁ ଉଠି। ତ ହେ ଜିନିଷ୍ ହେ, ମନ୍ ଦୁଃଖ ନାଇଁ ସେ କିଏ ନାଇଁ ଆସଲେ, କିଏ ଦେଖଲେ ନାଇଁ ଦେଖଲେ, ହେଟା କଥା ନାଇଁ ସେ। ଆପଣମାନେ ଆସଲେ, ଆପଣମାନକେ ବହୁତ ବହୁତ ଧନ୍ୟବାଦ। ଆଉ ସେ ଜିନିଷଟା ଯେନ୍ ପାଖାପାଖି ସବକର୍ ଏରିଆରେ ପ୍ରୋଗ୍ରାମ୍ ହଉଛେ। ମାନେ ପଜିଟିଭଲି ସେଟା ଆମେ ନେମା। ହଁ, ପଜିଟିଭଲି ଯାର୍ ଏରିଆରେ ସେ ପ୍ରୋଗ୍ରାମ୍ ହଉଛେ, ସେନେ ରହେଲେ ସେ। କିନ୍ତୁ ଗୋଟେ ଜିନିଷ୍ ଯେ ବହୁତ ବହୁତ ଧନ୍ୟବାଦ ଦେବି, ଆପଣ ଆସଲେ କାଇଁ ଭବାନୀପାଟଣା ଦେବପୁରରୁ, ଆମର ଇନୁ ପାଖାପାଖି 70-80 କିଲୋମିଟର ହଉଛେ। ଏତ୍କି ଦୂରୁ ଆସଲେ। ଫେର୍ ଆମର୍ ବିଏନ୍ ଆଜ୍ଞା କାଇଁ ଦେଦର, ତାଙ୍କର୍ ଘର୍ ବି 50-60 କିଲୋମିଟର ହଉଛେ। ତାପରେ ଆମର୍ ଆଜ୍ଞା ଆସଲେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଅନନ୍ତ ଗୋପାଲ ଆଜ୍ଞା, ସେ ବି ଆସଲେ, ତାଙ୍କର୍ ଘର୍ ବି ପାଖାପାଖି 70 କିଲୋମିଟର ପଡୁଛେ। ତାପରେ ଆଉ କେତେଟା ଭାଇ ଆସିଥିଲେ, ମୁଇଁ ତ ନାଁ ମନେ ନାଇଁ ଜାନେ, କିନ୍ତୁ ତଥାପି ଧନ୍ୟବାଦ, ଏତ୍କି ଦୂରୁ ଆପଣମାନେ ଆସଲେ ଆମର୍ ଲାଗି। ଗୋଟେ ରିକ୍ୱେଷ୍ଟ ଆପଣକେ, ଗୋଟେ ଭାଇ ଗୋଟେ ସବୁବେଲେ ମୋର୍ ଚ୍ୟାନେଲ୍ କମେଣ୍ଟ କରସନ୍। ସେ ଭାଇ ନବୀନ କଳାହାଣ୍ଡିଆ ପିଲା କାଣା ଗୋଟେ। ହଁ, ହଁ। ତ ସେ ଭାଇ ଲାଗି କିଛି ଗୋଟେ ମାନେ ସୁନ୍ଦର ମାନେ ଦୁଇ ପଦ କଥା କହନ୍ ସେ ଭାଇ, ଯେନ୍ତା କି ତମର ଭ୍ଲଗ୍, ତମର କଥାରେ ଖୁସି ହେଇଯିବେ। ସେ ସବୁବେଲେ କମେଣ୍ଟ କରସନ୍, ଦାଦାର ଭ୍ଲଗ୍ ଆନ, କି ଦାଦାର ଭିଡ଼ିଓ ଆନ, କି ଦାଦାର ଗୀତ ଗୁଟେ ଆନ, ଇ ୱାର୍ଡ ସବୁବେଲେ ତାକର ଯେନ୍ ଭିଡ଼ିଓ ବି ମୁଇଁ ପୋଷ୍ଟ କରବି, ବୋଲେ ଚିନୁ ଦାଦାର କି କଲମପୁର ନାଟକର ଗୋଟେ ଇ ସିନ୍ ଆନ, କି ଇ ଭ୍ଲଗ୍ ଆନ, କି ତାକର କଥା ଦୁଇ ପଦ ଶୁନୁ, ଇ ସବୁ ୱାର୍ଡ ସବୁବେଲେ କହୁସନ୍। ନାଇଁ, ନବୀନ ଭାଇ ଯିଏ ଆମର୍ ନବୀନ କଳାହାଣ୍ଡିଆ, ମୋର୍ ଚ୍ୟାନେଲ୍ରେ ବି ବହୁତ କମେଣ୍ଟ କରସନ୍। ଖାଲି ନବୀନ ଭାଇ ନାଇଁ ସେ, ବହୁତ ସାରା ଦର୍ଶକ ବନ୍ଧୁ ଅଛନ୍। ହଁ, ବହୁତ ସାରା ଦର୍ଶକ ବନ୍ଧୁ ଅଛନ୍ ଯିଏ କି ଗୋଟେ ଭିଡ଼ିଓରେ 8ଟା 10ଟା ଲେଖା କମେଣ୍ଟ ବି କରସନ୍। ଆମର୍ ନବୀନ ଭାଇ କଥା ଯଦି କହେମୁ, ତ ନବୀନ ଭାଇ ଲାଗି ମୋର୍ ପାଖେ କିଛି ୱାର୍ଡ ନାଇଁ ନା। ସେ ଆକ୍ଚୁଆଲି ମୁଇଁ ସେମାନକେ କେବେ ନାଇଁ ଭେଟଲାର୍ କି ମୁଇଁ ପର୍ସନାଲ୍ କେବେ ତା ସେ ମୋର୍ ଏନ୍ତା ରକ୍ତ ସମ୍ପର୍କୀୟ କି ବନ୍ଧୁ ସମ୍ପର୍କୀୟ ଏ ଜିନିଷ୍ ନାଇଁ ହେବାର୍ ତା, କିନ୍ତୁ ତାର୍ ବି ଗୋଟେ ଅଧିକା ସମ୍ପର୍କ ମତେ ଲାଗ୍ସି। ଯେବେ ବି ତାଙ୍କୁ ସାମ୍ନା ସାମ୍ନି ଭେଟବି, ନିହାତି ମତେ ତ ବହୁତ ଖୁସି ଲାଗ୍ବା। ଆଉ ତାଙ୍କର୍ ଲାଗି କାଣା କରିପାରବି ନାଇଁ କରିପାରବି ସେଟା ଅଲଗା କଥା, କିନ୍ତୁ ଯାହା ବି ଏତ୍କି ସପୋର୍ଟ କରସନ୍, ଏତ୍କି ଇଟା କରସନ୍, କଲମପୁର ନାଟକ। କଲମପୁର ନାଟକକେ ଖାସ୍ କରି, ତ ଯେନ୍ ବି ଭିଡ଼ିଓ ମୁଇଁ ଦେଖିଛେଁ, ବହୁତ ସାରା ଭିଡ଼ିଓରେ କମେଣ୍ଟ କରସନ୍ ଯେ କଲମପୁର ନାଟକର ଭ୍ଲଗ୍ ଆନ, କଲମପୁର ନାଟକର ରିହର୍ସାଲ୍ ଭିଡ଼ିଓ ଛାଡ଼। ସିଏ ୱାନ୍ସ ଟାଇମ୍ ଥରେ କଲମପୁର ନାଟକେ ସୁଟ୍ କରି ଛାଡ଼ଲା। ହଁ। ବୋଲେ ଅନ୍ୟ ଭିଡ଼ିଓ ଯଦି ସେ ପକେଇଦେଲା ସେ ଚ୍ୟାନେଲ୍, ବୋଲେ ତାକେ ସେ ୱାର୍ଡ ଏକା ବୋଲୁଛି ଯେ କଲମପୁର ଭିଡ଼ିଓ ଗୋଟେ ଛାଡ଼। ନିହାତି ଆମ ନବୀନ ଭାଇକେ ଭିଡ଼ିଓ ମାଧ୍ୟମରେ ମୁଇଁ ନମସ୍କାର ଜଣାଉଛେଁ। ନବୀନ ଭାଇ, ଆପଣ ଏନ୍ତା ସବସ୍କ୍ରାଇବର, ଆପଣ ଏନ୍ତା ଦର୍ଶକ, ଆପଣ ଏନ୍ତା ଭଗବାନ। ଦର୍ଶକ ତ ଆମର୍ ଲାଗି ଭଗବାନ ହେ। ଆପଣ ମାନଙ୍କର ଏନ୍ତା ଯେତ୍କି ଭଗବାନ ଅଛନ୍, ଦର୍ଶକ ଭଗବାନ ଯେତ୍କି ଆମକେ ଦେଖୁଛନ୍, ସମସ୍ତଙ୍କର ଲାଗି ଆମେ କାର୍ଯ୍ୟ କରୁଛୁଁ, ଆଗକେ ବି କରି ଚାଲିଥିମୁ। ଆପଣମାନଙ୍କର ଭଲ ପାଇବା ସପୋର୍ଟ ଥାଉ, ଆମେ ବି ନାଟ୍ୟ ଜଗତରେ, ମନୋରଞ୍ଜନ ଦୁନିଆରେ ଆମେ ଲଙ୍ଗ୍ ଲାଷ୍ଟିଂ କରମୁ। ଆମର୍ ଯେତ୍କି ଦିନ ଦର୍ଶକ ପସନ୍ଦ କରୁଥିବେ, ହେତ୍କି ଦିନ ଆମେ ଲାଇନ୍ରେ କାମ କରମୁ। ଆଚ୍ଛା, ମୁଇଁ ତ ଭାବବେ ଯେ ନବୀନ ସାଙ୍ଗେ ତମର ହାର୍ଟ ଟଚିଂ ହୁଏ। ସେ ପୁରା କଥା, ଯେନ୍ତା ଗୋଟେ ହାର୍ଟ ଟଚିଂ ଲୋକ୍, ସବୁବେଲେ, ମାନେ ତାର୍ ସାଙ୍ଗ ବିଷୟରେ ସବୁବେଲେ ଯେନ୍ ନାଇଁ କହୁଥିଲୁ, ସେ ପୁରା କଥା। ହଁ। ସେଥିର୍ଲାଗି ମୁଇଁ ଇ କୋଶ୍ଚିନ୍ଟା ପଚରାଲି। ସେ କାଣା ଭାବସନ୍ ନାଇଁ କହିପାରେ, କିନ୍ତୁ ସେ ଆମର୍ ଲାଗି ଭଗବାନ ହେ। ଠିକ୍ ହେ, ଆମେ ବି ଫୁଲ୍ ଚେଷ୍ଟା କରମୁ କି ନା, ଆପଣର ଇ କଲମପୁର ନାଟକେ କେନ୍ତା କରି ଦେଖନ୍, ଖାସ୍ କରି ତ ମୁଇଁ ଚେଷ୍ଟା କରସି। ଆଜି ମୋର୍ ସାଙ୍ଗେ ଗୋଟେ ମୋର୍ ୟୁଟ୍ୟୁବର ଭାଇ ବି ଆଇଛେ। ଏ ବୈକୁଣ୍ଠ, ଇଆଡ଼େ ଆସ ତ। ହଁ, ନବୀନ ଭାଇକେ ଆଉ ଗୋଟେ କଥା କହିବି। ହଁ। ତାଙ୍କର୍ ଗାଁ କେନ୍ ଗାଁ, ଆଉ ଆମର୍ କଣ୍ଟାକ୍ଟ ନମ୍ବର ମାନେ ତ ଦଉଛୁଁ। ଦୟାକରି ଆପଣ ଟିକେ ଫୋନ୍ କରବେ, ଆମର୍ କଣ୍ଟାକ୍ଟ ନମ୍ବରରେ କଥା ହେବାର ମୋର୍ ବହୁତ ଇଚ୍ଛା ଅଛି। ଆପଣ ଫୋନ୍ କରବେ, ଆପଣ କେନ୍ ଗାଁର୍ କାଣା ମତେ ବି ଜାନବାର ବହୁତ ଇଚ୍ଛା ଅଛି। ଆଉ ଯେହେତୁ ଆପଣ ଗୁଟେ ଏତେ ବଡ଼୍ ଆମକେ ସପୋର୍ଟ କରବାର୍ ଲୋକ୍ ଗୁଟେ, ଏତେ ବଡ଼୍ ଦର୍ଶକ ଗୁଟେ, ନିହାତି। ଆଉ ଯେନ୍ ଦର୍ଶକ ବି ଆମକେ ଭଲ୍ ପାଉଛନ୍, ନିହାତି ଆମର୍ ସାଙ୍ଗେ ଯୋଗାଯୋଗ କରନ୍, କଣ୍ଟାକ୍ଟ କରନ୍, କଥା ହୁଅନ୍। ଆପଣ କଥା ହେଲେ ଆମକେ ବି ଖୁସି ଲାଗ୍ବା। ଆଉ ଦର୍ଶକ ବନ୍ଧୁ ମାନକେ ଆର୍ ଗୁଟେ ଅନୁରୋଧ, ଦେଖନ୍ କଲମପୁର ନାଟକକେ ଭଲ୍ ପାଇବା ଦିଅନ୍। ଆଉ ୟୁଟ୍ୟୁବରେ ଦେଖନ୍, ନାଟକ ଦେଖନ୍, ନିହାତି ଆପଣ ମାନକେ ଭଲ୍ କାମ କରିକିନା ଦେମୁ, ଏତ୍କି ତ ବାଦା କରୁଛୁଁ। ଭଲ୍ ନାଇଁ ଲାଗଲେ ସାଙ୍ଗେ ସାଙ୍ଗେ କମେଣ୍ଟ କରନ୍। ହଁ। ହଁ କି ନାଇଁ? ଆମେ ବି ଫୁଲ୍ ଚେଷ୍ଟା କରମୁ, ଏ ବୈକୁଣ୍ଠ। ଆଜି ଯେହେତୁ ମୋର୍ ସାଙ୍ଗଟେ ବି ଆଇଥିଲେ ୟୁଟ୍ୟୁବରେ, ତ ମାନେ ସେ ନାଇଁ ଦେଖିଥେ କଲମପୁର। ହଁ। କିନ୍ତୁ ମୁଇଁ ଆଇଲାନ, ମାନେ ସେ କହୁଛେ ଯେ ନାଟଟା ବଢ଼ିଆ ଲାଗଲା। ତାପରେ ଏସବୁ ତ ଏଇ ବିଷୟରେ, ଏଇ ବୈକୁଣ୍ଠ ଆମର ଏରିଆରେ କେନ୍ତା ଚାଲବା ନା? ଭଲ୍ ଚାଲବା। ଭଲ୍ ଚାଲବା ତ? ଭଲ୍ ଚାଲବା। କାଏଁ ଯେ କି ନାଟ୍ରେ ଯେତେ କ୍ୟାରେକ୍ଟର ଅଛନ୍, ସବୁ ଭଲ୍ ଆକ୍ଟିଂ କରିଛନ୍। ଆଜ୍ଞା। ଆଉ ବହୁତ ବଢ଼ିଆ ଲାଗଲା ଯେନ୍ ଆମର କମେଡି ଆରୁ ସଖୀ ମାନଙ୍କର ଯେନ୍ ଏଣ୍ଟ୍ରି, ଦର୍ଶକକେ ଯେନ୍ଟା ଭଲ୍ ଲାଗ୍ସି, ସଖୀ ମାନଙ୍କର ଯେନ୍ଟା ଅଧିକ ଲୋକ୍ ପସନ୍ଦ। ହଁ, ପସନ୍ଦ କରସନ୍। ସଖୀ ମାନଙ୍କର ଭଲ୍ ଡ୍ୟାନ୍ସ ଅଛେ, ଆଉ କମେଡି ବି ଭଲ୍ ଅଛେ। ମ୍ୟୁଜିକ୍ କେନ୍ତା ଥିଲା? ମ୍ୟୁଜିକ୍ ଜବରଦସ୍ତ। ମ୍ୟୁଜିକ୍ ମାଷ୍ଟର ଥିଲା ଜାଗାନେ ମ୍ୟୁଜିକ୍ ଯଦି ନାଇଁ ହେବା ବୋଲେ ଆର୍ କେନେ ହେବା ମ୍ୟୁଜିକ୍? ଠିକ୍ ହେ। ତ ଆମେ ଫୁଲ୍ ଟ୍ରାଏ କରମା, ଆମେ ଦୁଇ ଲୋକ୍, ହଁ, କି ଆମର ଏରିଆରେ କେନ୍ତା କରି ନାଟ୍କେ ପହଞ୍ଚାବା ଲାଗି, କାଏଁ ଯେ ଆମର ଏରିଆ ବହୁତ କମ୍ ହେସି। ଆକ୍ଚୁଆଲି ଆମର ଏରିଆ କାଣା ହେସି କି ନାଟ୍ ମାନେ ଟିକେ କମ୍ ପରିମାଣ ନାଖେ ହେସି। ତ ଯାଉଛେ ଆମର ଜୟପୁରରେ ବି ଏବେ କଥା ହେଇଯାଇକି। ଦେଖୁଁ, ଯଦି ଯା ଆମର ଚେଷ୍ଟା ନା ଯା ହେବା, ହେବା ଆରୁ। ତ ଠିକ୍ ହେ, ବହୁତ ବଢ଼ିଆ। କିନ୍ତୁ ଗୁଟେ ଜିନିଷ୍, ଆଜି ମୁଇଁ ତ କେବେ ଇ ଜିନିଷଟା ନାଇଁ ପଚରେଇଥାଇ। କାଏଁ ଯେ କି, ମାନେ, ଏ ଲୋକ୍ ଯେନ୍ ମାନେ କହେସନ୍, ଇ ଚାଲି ଯାଉଥିଲେ ଇଆଡ଼େ ଫୁଲ୍ ଫୁଟ୍ସି, ସେ ପରା ଆମର ଯେ ଚିନୁ ଭାଇ ଗୁଟେ ଏନ୍ତା, ମାନେ, କଳାକାର ହେ, ଗୁଟେ ଜିନିଷ୍କେ ଭାବିଦେଲେ ସେ ଜିନିଷଟା ଫଟ୍ କରିଦେସନ୍। ଆଉ ତାକର୍ ଗୁଟେ ଜିନିଷ୍ ମତେ ବେଶୀ ଭଲ୍ ଲାଗ୍ସି କି ନୂଆ ନୂଆ ମାଙ୍ଗଲିକ ଗୀତ୍ ମାନେ ଆନ୍ସନ୍। ହେଟା କଥା ନେ ଅଛେ, କଲା ସନିକେ ସବକର୍ ଜାଗା ନେ, ସବକର୍ ପାଖେ ନି ଥାଏ କଲା ଗୁଟେ। ହଁ, ହେଟା ବି ରାଇଟ୍ କଥା। ତ ଆଜି ସେ ଗୁଟେ, ମାନେ, ତାକର୍ ଗୁଟେ ନୂଆ ମାଙ୍ଗଲିକ ଗୀତଟେ ଶୁନମା, ଗୁଟେ ଦୁଇ ପଦ୍ ଆମର ଦର୍ଶକ ମାନେ ଶୁନମା। ଓକେ, ଚିନୁ ଭାଇ। ହଉ ଦା। ଆକ୍ଚୁଆଲି ମୋର୍ ତ, ମୁଇଁ ଲେଖା ମୋର୍ ମନେ ନେ ନା, ଗୁରୁ ଲେଖିକିନା ଦେଲାକେ ମୁଇଁ ସେଟା ଗାଇଲି। ଫାର୍ଷ୍ଟ ନେ ଶ୍ଲୋକ ହେସି, ଶ୍ଲୋକ: ଚତୁର୍ଭୁଜ ସିନ୍ଦୂର ଶୋଭିତ ଦିବ୍ୟ ରୂପା ଜନନୀ, ଏନ୍ତା ଟାଇପ୍ର କିଛି ଅଛେ ସେଟା। ମୋର୍ ପୁରା ଲିରିକ୍ସ ମନେ ନାଇଁ ନା, ସେଟା ମିକ୍ସିଂ ହେଇଛେ। ତାପରେ ଶ୍ଲୋକ ସରଲା ପରେ ପପ୍ ଆସୁଛେ। ସେଟା କାଣା କି, କଳା ସଂସ୍କୃତି, କଳା ପରମ୍ପରା, ମନୋରଞ୍ଜନର ଆଉ ଏକ ଧାରା, ନାଚିବ ଗାଇବ ମନ ମୋହିବ, ସବୁରି ମନରେ ଛାପ ଛାଡ଼ିବ, ଦର୍ଶକ ମହଲେ ରଖିବ କଳାର ଟେକ। କଳା ମନ୍ଦିର କଲମପୁର ନାଟକ, କଳା ମନ୍ଦିର କଲମପୁର ନାଟକ। ପୁରା ଟାଇଟେଲ୍ ମାନେ ଗୀତକେ ଆଉ ନାଟକକେ ପୁରା ସାଜି ଯାଉଛି। ହଁ। କାଏଁ କି ମାନେ ସବୁ ନାଟରେ ତ ଗୀତ ହେସି, କିନ୍ତୁ ଏନ୍ତା ମିକ୍ସ ହେଇକରି ରହବାଟା ଦେଖବାର୍ ଲାଗି ନାଇଁ ମିଲେ। ଆଉ ଠିକ୍ ହେ, ମାନେ ଆମେ ବି ଯେହେତୁ ଆମକେ ଡାକିଥିଲେ, ଆମେ ବି ଫୁଲ୍ ଟ୍ରାଏ କରମୁ, ଯେତ୍କି ଭିଡ଼ିଓ ଅଛି ସବୁ ଦର୍ଶକ ମାନକେ ପହଞ୍ଚାବାର୍ ଲାଗି। ନିହାତି, ନିହାତି। ଆଉ ଗୋଟେ ଜିନିଷ୍ ବି ବହୁତ ଭଲ୍ ଲାଗିଥିଲା, ଷ୍ଟେଜ୍ରେ ଯେନ୍ ମାନେ ଆମ ଗେଷ୍ଟ ମାନେ ଡାକିଥିଲେ, ବଢ଼ିଆ ବଢ଼ିଆ ଟର୍କିଶ ଟୁଆଲ୍ ମାନେ ଦେଲେ। ଏଟା ଭଲ୍ ବି ଲାଗ୍ସି। ହଁ। କାରଣ ସବୁ ଜାଗାରେ ତ ଲୋକ୍ ଗାମଛା ବି ଦେସନ୍, କିନ୍ତୁ ତମେ ଟର୍କିଶ ଟୁଆଲ୍ ଗୋଟେ ଦଉଛ। ନାଇଁ, ଆମେ ନୂଆ ନାଇଁ ସେ, ଆମେ ଫାର୍ଷ୍ଟ ଟାଇମ୍ ଦେଇଛୁଁ ଏ କଥା ନାଇଁ ସେ, ଆଗରୁ ବି ଆମେ ପାଇଛୁଁ। ବହୁତ ଗୁଡ଼ା ଜାଗାରେ ନାଟ ଓପନିଂରେ ମତେ ଯେନ୍ ଯେନ୍ ଜାଗାରେ ବି ଯଦି କେନେ ଗେଷ୍ଟ କରିକିନା ଡାକିଛନ୍, ମତେ ବି ବହୁତ ସମ୍ମାନିତ କରିଛନ୍। ସମ୍ମାନ ପାଇଛୁଁ। ସମ୍ମାନ, give and take, give respect, take respect. ସମ୍ମାନ ପାଇଛୁଁ ମାନେ ସମ୍ମାନ ଦେମୁ। ଆଉ ଆଚ୍ଛା, ତମେ ନିଜେ ତମର ନାଟ ପୁଲିସ ରୋଲ୍ କରି କରି କେନ୍ତା ଲାଗ୍ସି? ଆକ୍ଚୁଆଲି ନା, ତ ଅନ୍ୟ କଳାକାର ବି କରିପାରତେ, ଯେ କି ଗେପ୍ ମାନେ ଅଛନ୍। ଅଭାବରେ ସ୍ୱଭାବ ନଷ୍ଟ ଟାଇପ୍‌ର କଥା ଏଇଟା ଆଜ୍ଞା। ମୁଇଁ ତ ଆକ୍ଟର ନେଇ ସେ, ମ୍ୟୁଜିସିଆନ୍ ଏ, ତଥାପି କରୁଛେ। ପିଲା ଅଭାବ ତ ନେଇ ସେ, ପିଲା ଅଛନ୍, କିନ୍ତୁ ମୁଇଁ କଲା ପରେ ଏ ପିଲାମାନେ କାଣା, ତମରଟା ଭଲ୍ ଲାଗୁଛେ ବାବା, ତମେ ଏକା କର, ଆର୍ ଆମେ ନେଇ କରୁ ବୋଲିକିନା କହିଦେବାରୁ ମତେ ଏକା କର। ଯେନ୍ ପ୍ରକାର ଇଂଲିଶ ୱାର୍ଡ ଗୋଟେ ଗୋଟେ ମାରି ଦଉଛ, ସେଥିର୍ ଲାଗି ମାନେ ସେ ଜିନିଷ ସବକେ ନାଇଁ ଆସେ ଭଟ୍। ଜାନିଛନ୍ କିନ୍ତୁ ନାଇଁ ଆସେ। ତ ଚାଲ ଠିକ୍ ହେ, ଆର୍ ବି ମାନେ ବହୁତ ଗୁଡ଼ା ଆର୍ ବଢ଼ିଆ ବଢ଼ିଆ ମାନେ ଚିନୁ ମହାରଣାରୁ ବି ଆର୍ ବଢ଼ିଆ ବଢ଼ିଆ କଳାକାର ମାନେ। ନିହାତି, ଆମର ଅନୁଷ୍ଠାନର ନୂଆ ନୂଆ କଳାକାର ମାନେ ଅଛନ୍, ଆମର ହିରୋଇନ, ହିରୋ। ନେକ୍ସଟ ଭିଡ଼ିଓରେ ସ୍କିପ୍ ନାଇଁ।